ୱାଓ, କେନ୍ତା ମସ୍ତ ଦିଶୁଛେ ଆଜି ଆମର୍ ଆଲୁ ତୁନ୍। ଦେଖବାକେ ଯେନ୍ତା କିନି, ଖାଏଲା ବେଲେ ବି ହେତାନୁ ଜହ ସୁଆଦ୍ ଲାଗୁଥିଲା। ପୁରା ଟେଷ୍ଟି ଟେଷ୍ଟି। ଆର୍ ଆମେ କିନି ଇଟା ସୁରଷୋ ଦିଟା ଧୁଇ ଧୁଆ ଦେଲୁ ଆର୍ ଶୁଖେଇ ଦେଇଛୁ। ସୁରଷୋ ଆଜି ଶସ୍ତା ହେଇଛେ, 20 ଟଙ୍କା 30 ଟଙ୍କା ହେଇଛେ, ବେଲେ କିନି ଘିନି ଆନଲୁ ଅଡ଼ାଦୁ, ଏଟା ଶୁଖେଇ ଦଉଛୁଁ ଧୁଇ ଧୁଆ କରି। ବେଲେ ମାଏଟ୍ ବାଏଲ୍କେ ଧୁଇ ଦେଲି ଆର୍ ଢୁଲି ଢୁଲା କରି ଶୁଖେଇ ଦେଲି ଇଟା। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ପୁଷ୍ପାଞ୍ଜଳି ସ୍ୱାଗତ କରିଛେ ଆମର୍ ଚ୍ୟାନେଲ୍ ପୁଷ୍ପାଞ୍ଜଳି ସମ୍ବଲପୁରୀ ଭ୍ଲଗ୍‌କେ। ଆମେ ତ ଭଲ୍ ଅଛୁ, ଆଶା କରିଛୁଁ ଭଗବାନଙ୍କର ଦୟାନୁ ଆପଣମାନେ ସଭେ ଭଲ୍ ଥିବେ। ଆରୁ ଇଟା ଦେଖୁନ୍, ବାରି ଭୁତେ ପାଖରେ ବସିଛେ ବେଲେ କିନି ମୋର୍ ମୁଡ଼୍ ଧୁଇଛେ ଏଟା, ବେଲେ ଛଡ଼େଇଛେ। ଆରୁ କାଁ କରି ମୁଡ଼୍ ଛଡ଼ାଲି କହେମି, କାଲିକା ଯାଇଥିଲୁ ଆମେ ବୁର୍ଲା ବେଲେ କିନି ଗୁଣ୍ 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 ବାକୁଛେ ଏତେ ଗୁଣ୍ ଯେ କହେଲେ ନାଇଁ ସରେ। ହେଥିର୍ ଲାଗି କିନି ହେଟା ପୁରା କେନ୍ତା ଗୁଟେ ଲାଗୁଥିଲା ମତେ, ମୁଡ଼୍‌କେ ହେଟା ଧୁଇଦେଲି। ମତେ ଗୁଣ୍ ଗୁଣ୍ ଏନ୍ତା ସେନ୍ତା ହେଲେ କିନି ଟିକେ ଭଲ୍ ନାଇଁ ଲାଗେ ବେଲେ କିନି ହେଟା ଧୁଇଦେଲି। ଆରୁ ଗାଧିଛେ। ଆର୍ ଖରା କିନି ନାଇଁ ଚିଆଁବାର୍, ଶୀତ୍ ଲାଗୁଛେ। କେନ୍ତା ହେଲେ ଦିନ 4-5 ହେଲାନ, ଶୀତ୍ ଟିକେ ଟିକେ ଲାଗୁଛେ। ସବୁଆଡ଼େ ଲାଗୁଥିବା ନ, କାଣା ବର୍ଷା ହେଇଛେ, ପବନ କି ଧୁକା ବର୍ଷା ହେଇଛେ ଯେ କିଏ ଜାନିଛେ, ବେଲେ ଶୀତ୍ ଟିକେ ଟିକେ ଇଟା ଲାଗୁଛେ ଯେ ମୁଇଁ ହେଟା ଖରାଥି ବସିକରି ଶାଗ୍ ବାଛୁଛେଁ। ଆର୍ ଇଟା ଶାଗ୍ ସୁଗି ରାନ୍ଧି ସାରିଦେଲିନ, ଆର୍ କିନି ଇଟା ରାନ୍ଧ୍ମି ଇହାଦେ ଆଲୁ ତୁନ୍। ଆଲୁକେ ମୁଇଁ କେନ୍ତା କାଟିଛେ, ଚକା ଚକା କରି, ଚକା ଚକା କରି କାଟି ଦେଇଛେ, ଗୋଲ୍ ଗୋଲ୍ କରି, ଆର୍ ପାତଲ୍ଘଣ୍ଟା କାଟିଛେ ବଡ଼୍ ବଡ଼୍ କରି। କାଏଁ ମହଙ୍ଗା ହେଇଛେ ଯେ, ଇହାଦେ ତ ଶସ୍ତା ହେଲାନ, 5 ଟଙ୍କା କେ କେଜି ପାତଲ୍ଘଣ୍ଟା, କାଏଁ ନାଇଁ କାଟ୍‌ବାର? ଆଲୁ ବି ତ 5 ଟଙ୍କା କେଁ 10 ଟଙ୍କା ହେଇଛେ। ବେଲେ କିନି ହେଥିର୍ ଲାଗି ଯେତେ ପାରୁଛ ଇହାଦେ ଖାଇଥ, ଶସ୍ତା ବେଲେ। ମହଙ୍ଗା ହେଲେ ତ ବୁଆ ଦେଖବାକେ ସପନେ ବି ନାଇଁ ମିଲେ, ବେଲେ ଶସ୍ତା ହେଇଛେ, ଆଜ୍ ଯେତେ ପାରୁଛ ସେତେ ଖାଇଥ। ହେଥିର୍ ଲାଗି କିନି ଖାଇଦେବାର୍ କଥା। ଆରୁ 2-4 ମାସ୍ ଗଲେ ତ 200 ଟଙ୍କା ପାତଲ୍ଘଣ୍ଟା କେଜି, 250 ଟଙ୍କା ବେଲେ ଆର୍ ପାତଲ୍ଘଣ୍ଟା ସପନିମି ବେଲେ ବି ସପନେ ନାଇଁ ଆସେ ସେ ପାତଲ୍ଘଣ୍ଟା, ହେଥିର୍ ଲାଗି। ଆର୍ ଆଲୁ ଗୁଲା ମୁଇଁ ଭାଜିଦେଲି, ଆରୁ ଯାଇଥିନି ବେସାର୍ ଟିକେ ବାଟି। ଆର୍ ଦେଖୁନ୍, ଆଲୁ ଆସ୍ଲି, ଆରୁ ଦେଖଲି କେନ୍ତା ମସ୍ତ ହେଇଛେ ଦେଖୁନ୍। ଆର୍ ଯାକେ ବେସାର୍ ଟିକେ ଢାଲିଦେଲି, ଆର୍ ହଲ୍ଦି ଗୁଣ୍ଡା ଟିକେ ଭୁରେଇ ଦେମି ଇହାଦେ। ଆଖି ସୁଦର୍ ହଲ୍ଦି ନି ଟୁଣର୍ ସୁଆଦ୍ ନୁନ୍, ବେଲେ କିନି ହଲ୍ଦି ଗୁଣ୍ଡା ନାଇଁ ଦେଲେ ଟୁନ୍‌ଟା ସୁଆଦ୍ ତ ଲାଗୁ କି ଯେନ୍ତା ଲାଗୁ, ସୁନ୍ଦର୍ ନାଇଁ ଦିଶେ, ହେଥିର୍ ଲାଗି। ଆର୍ ଇନ ଦେଇଦେମି ଯେ ପାଏନ୍ ପୁରା ଉଛୁଲ୍ ତେଲ୍, ବନ୍ଧେ ଯେନ୍ତା ପାଏନ୍ ଥିସି ଉଛୁଲ୍ ତେଲ୍ ହେନ୍ତା କରେଇ ପେକ୍ ପାଏନ୍ ଦେମି। କରେଇ ପେକ୍ ପାଏନ୍ ଦେଲେ ତ ହେ ଆଲୁଟା ସିଝବା, ନାଇଁ ହେଲେ କିନି କଚ୍ କଚ୍ କରୁଥିବା, କମ୍ ପାଏନ୍ ଥି ଯଦି ସିଝାବୁ ବେଲେ। ହେଥିର୍ ଲାଗି କିନି ମୁଇଁ ଗୁର୍ଦୁ ପାଏନ୍ ଦେଇଦେଲି। ଆରୁ ଇଟା ଇହାଦେ ଇଟା କରିଦେମି, ନୁନ୍ ନୁନା ଦେଇ ଦେଇଛେଁ, ଆର୍ ପାଏନ୍ ଟିକେ ଦେଇକି ଇହାଦେ କେନ୍ତା କଟି ଗଲା ପାଏନ୍ ନାଇଁ, ବେଲେ କେନ୍ତା ମସ୍ତ ହେଇଛେ ଆଲୁ ତୁନ୍, ଉଏଲ୍ ଶାଗ୍, ପଖାଲ୍ ଭାତ୍, ଉଏଲ୍ ଶାଗ୍। ଏଟା ପଖାଲ୍ କିନି ମୁଇଁ ପଖାଲ୍ ନାଇଁ କରିଥି, ଶୁଖା ଭାତ୍ କିନି ପାଏନ୍ ଦେଇ ଦେଇଛେଁ, ଢେଣା ଢେଣା ହେଇଛେ ଦେଖୁଥିବେ। ଆର୍ ସିଧା ଇଟା ବେଲୁକା ଆର୍ ପ୍ରିୟା କିନି ଘର୍ ଦୁଆର୍ ଟିକେ ବଣ୍ଠେଇ ଦେଲା ଯେ କିନି ଇଟା ଚାଉମିନ୍ ଟିକେ ବନେଇଦେମି ବୋଇଲି। ଆର୍ ଗଲି ଆର୍ ଦୁକାନୁ ଚାଉମିନ୍ ଘିନି ଆନୁଛେଁ। ଆର୍ ହେଟା ଦୁରିଆ ହେଇଗଲାନ, ମୁଇଁ ପଲେଇ ଆଇଲିନ। ଛୁଆମାନେ ପାର୍କ ଥି କେନ୍ତା ଦୁଲି ଖେଲୁଛନ୍, ବେଲେ କିନି ହେଥିର୍ ଲାଗି ଟିକେ ହେଟା ଭିଡ଼ିଓ କଲି। ପଲେଇ ଆଇଥିଲି ନ ବନି ଟିକେ ଦୁରିଆ। ଆରୁ ଇଟା କିନି, କାଣା ବୋଲଥିନି କେଁ? ସୁରସୋ ବୋଲୁଛନ୍ ତ, ବୋଲୁଥିବେ, ନାଇଁ ହେଲେ ନାଇଁ ସେ ସୁରସୋ। ମଡ଼ିଆ ହେଟା କିନି ଧୁଇଛେଁ, ଆରୁ ରଖିଦେଇଛେଁ, ଶୁଖେଇ ଦେଇଛେଁ, ତାର୍ ମାନେ ମଡ଼ିଆ ରଖିଛେଁ ମୁଇଁ, ବେଲେ କିନି ସେଟା କିନି ଧୁଇବାର୍ ଥିଲି, ହେଟା ଆଏଜ୍ ଧୁଇ କରି ଶୁଖେଇ ଦେଇଛେଁ। ଆରୁ ପିଠାପନା, ଖିରି କାଁ କାଣା କରି କରି ଖାଏମା। ଏଟା କିନି ତୁଲି ଆନିଛେଁ ଲିମସାଲ୍ ଆର୍ ଶାଗ୍। ଆରୁ ଏହାନି କିନି ଇଟା ଭାତ୍ ବେଲେ କିନି ଗାଲିଛେଁ। ଆରୁ ମୋର୍ ଲାଗି ପଖାଲ୍ କର୍ମି ବୋଲିକରି ଟିକେ ବାକିର୍ ହେଟା ଉଞ୍ଚି ଦେଇଛେଁ। ଆରୁ ପାଏନ୍ ଇଟା ଦେଇ ଦଉଛେଁ, ଡାବି ଡୁବା କରି ଥୋଇଦେମି। ଆର୍ ହେ ଥିର୍ ରଖିଛେଁ, ଭାତ୍ ଗାଲ୍ଲି ଆରୁ ବେଲେ ଥିର୍ ଉପରେ କିନି ଭାତ୍‌କେ ରଖିଦେମି। ବେଲେ କାଁ କରିକି ଥିର୍ ଉପରେ ଭାତ୍‌କେ ରଖିଦେଲେ କିନି ଥିର୍‌ର ଗରମ୍ ଯେନ୍ ଥିବା ନିକେ ତତୁଥିବା ଯେ, ସେ ଭାତ୍ ବି ଗରମ୍ ଥିସି, ଥଣ୍ଡା ନାଇଁ ହୁଏ। ଯେତେବେଲେ ଖାଏଲେ ନାଇଁ ହେଲେ ଥଣ୍ଡା ହେଇଯାଏସି। ଆର୍ ମୁଇଁ ଦେଖୁନ୍ ବାରି ଭୁତେ ବାଗିର୍ ହେଇଛେଁ। ଆର୍ କେଁ ତୁନ୍ ରାନ୍ଧ୍ମି, କେଁ ତୁନ୍ ରାନ୍ଧ୍ମି ବୋଲି ଭାବ୍ଲି, ଭାବ୍ଲି, ଭାବ୍ଲି। ଆର୍ ଡାଲିଆ ଗୁଟେ ଧରିକରି ନର୍ଧିଲି। ଆରୁ କିନି ଇଟା ସେମି ଫଟା ଦୁ ତୁଲୁଛେଁ। ଆରୁ ସେମିଟା ବତରି ଯାଉଛେ ଗୁର୍ଦୁଟେ। ଆରୁ ଇମାନେ ଖାଏବାକେ ମନ୍ ବି ନାଇଁ କରବାର୍ ଆର୍ ସେମିକେ। ଜହ ଦିନ୍ ଖାଏଲେ ଯାଏଁ ଜିନିଷ୍ ହେଲେ ଭଲ୍ ନାଇଁ ଲାଗେ। ଯିଏ ବି ସେମି ବେଲେ ପ୍ରିୟା ନାଇଁ ବଲବା। ବେଲେ ହେଥି ନାଇଁ ତ ଭାଜିମି ରେ ବୋଲିକରି ଦୁଇ ଫଟା ବାଗି ତୁଲ୍‌ଲି ହେଟା। ଆରୁ ଇଟା ଇଆଡ଼ଟା ଫଟେ ଫଟେ ତୁଲୁଛେଁ। ଆର୍ ସେମି କିନି ଯଦି ମଞ୍ଜି ହଉଥିବା କିନି ଭଜା ଭୁଜି ଏନ୍ତା ତରକାରୀ ବଢ଼ିଆଁ ଲାଗ୍‌ସି। ଆର୍ କଂସି ସେମି, କଷି ସେମି ଖାଏବାକେ ବି ମନ୍ ନାଇଁ ଲାଗେ। ଆର୍ ଏଟା କିନି ମୁଇଁ ତୁଲ୍‌ଲି ଆନିଛେଁ ସେମି, କେତେ ଆନିଛେଁ, ଆର୍ ଇହାଦେ କିନି ବାଛ୍‌ମି। ଜହ ଲୋକ୍ ନାଇଁ ଥିବୁ ଆର୍ ଡାଲି ରାନ୍ଧବୁ ଯେ କିଏ ଖାଏବା ହେଲେ? କମ୍ ଲୋକ୍ ଅଛୁଁ। ଆରୁ କିରଣ ଇହାଦେ କିନି କଲେଜ୍ ଗଲାନ, ସେ ତାକେ ନାଇଁ ଇଟା କରି। ବେଲେ ସେ ଭାତ୍‌ଟା ରାନ୍ଧିଛେଁ ଆର୍ ମୁଇଁ ନାଇଁ ଯାଏସେଁ ଗୋ ବୋଲିକରି କହେଲା। ଫଙ୍କସନ୍ ହେବା କେନେ ବେଲେ ଇମାନେ ସେନ ରହିଯାଇଛନ୍। ଆରୁ ଇଟା କିନି ମୁଇଁ କରୁଛେଁ। ବାଛୁଛେଁ ସେମି ତାର୍ ମାନେ। ଆର୍ ବିହନ୍ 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 କିନି, ଏହାନି ବତରି ବସଲାନ କିନି ବେଲେ ବିହନ୍ ବିହନ୍ ରାନ୍ଧିଲେ କିନି ୱେନ୍ ବି ଲାଗ୍ସି। ଚାବି ଚାବି କରି ଖାଏବ, ବିହନ୍ ଟିକେ ନାଇଁ ଚାବଲେ, ସେମିତୁନ୍ ଖାଏଲେ ବି ଛାଲି ତ ବିଲି ଯିବା, ବିହନ୍ ଟିକେ ନାଇଁ ଚାବଲେ ଟେଷ୍ଟ ବି ବେଲେ ଖାଏଲା ବାଗିର୍ ବି ନାଇଁ ଲାଗେ, ହେଥିର୍ ଲାଗି। ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଯେନ୍ମାନେ ବି ଚ୍ୟାନେଲ୍ ଥି ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରି ସବସ୍କ୍ରାଇବ୍ କରବେ ଆର୍ ଘଣ୍ଟି ବଟନ୍‌କେ ଦବେଇ ଦେବେ, ଏନ୍ତା କି ମୁଇଁ ଯେନ୍ ଭିଡ଼ିଓ ଅପଲୋଡ଼ କଲେ ନୋଟିଫିକେସନ୍‌ଟା ଆପଣମାନଙ୍କର୍ ନିକେ ଯିବା। ଆର୍ ମୁଇଁ କିନି ବାଏରି ଭୂତେ ବାଗିର୍ ହେଇଛେଁ, କାଁ କରି କହେମି, ତେଲ୍ ନାଇଁ ମାଖବାର୍ ହେଥିର୍ ଲାଗି। ତେଲ୍ ଟିକେ ମାଖଲେ ସିନା ମୁଡ଼ର୍ ବାଲ୍ ଚାପ୍ ହେଇକରି ବସ୍ତା, ବାକି ତେଲ୍ ନାଇଁ ମାଖବାର୍ ମୁଇଁ। ଫେସନ୍ କର୍ମି କେଁ ବଲଛେଁ ଯେ ନାଇଁ ହେବାର୍ ସେ ଫେସନ୍ କରି। ସେ ବାଲ୍ ନାଇନ ନି ମୁଡ଼େ, ହେଥିର୍ ଲାଗି। ଆମର୍ ଆଡ଼େ ସବୁଦିନେ ହରେକ୍ ମାଲ୍ 20 ଟଙ୍କା ଲେଖାଁ ନଉଛେ। ଆର୍ ମୁଇଁ ଇହାଦେ ରାନ୍ଧ୍ମି। କେନ୍ତା କରି ରାନ୍ଧୁଛେଁ ଯେ ଦେଖୁନ୍, ସେମି ତ ତୁଲିଛେଁ, ଆର୍ କେନ୍ତା କରି ରାନ୍ଧ୍ମି ଯେ ଇହାଦେ ତୁନ୍‌କେ ଦେଖୁନ୍। ଆର୍ କଢ଼େଇ ବସେଇଛେଁ, ତେଲ୍ ଢାଲିଛେଁ। ଏଇଟା ଘରେ ନାଇଁ ରାନ୍ଧବାର୍ ନ, ବାହାରେ ରାନ୍ଧୁଛେଁ। ଆଏକ୍ ଦେଖୁଥିବୁ ଆର୍ ରାନ୍ଧୁଥିବୁ। ଘରେ ଗ୍ୟାସ୍ ଥି ରାନ୍ଧଲେ କାଣା ହେସି କହେମି, ଖରଖରାସି। ଆମର୍ ଘର୍ ଭିତରୁ ନିକେ କେନି ଆଡ଼େ ହାବା ପାଣି ଯିବାର୍ ବାଟ ନାଇଁ, ରୋଡ୍ ନାଇଁ ନ, କେନେ ବାଟ ଥିବା। ପୁରା ନିବୁଯାଏ, ହେଥିର୍ ଲାଗି ଖରଖରାସି, ହେଥିର୍ ଲାଗି ମୁଇଁ ଘରେ ରାନ୍ଧବାକେ ମନ୍ ନାଇଁ କରେ। ଏଇଟା ବାହାରେ ରାନ୍ଧସି। ଆରୁ ଇଟା ବାହାରେ କିନି ଇଟା କାଣା କା ଆଲୁ ପାତଲଘଟା ସେମିକେ ଫାପେ ସିଝେଇ ଦେଇଥିନି ବଲେ ତ କରେଇଟା ଲଗେଇଦେଲି। ଆରୁ ଅଗବି ସେମି ଯଦି ରାନ୍ଧ୍ମି ବେଲେ କିନି ପ୍ରିୟା ନାଇଁ ଖାଏ, ଆର୍ ଆଲୁ ଯଦି ରାନ୍ଧ୍ମି ବେଲେ ତାର୍ ବାପା ନାଇଁ ଖାନ୍। ବେଲେ ହେଥିର୍ ଲାଗି କିନି ଇଟା ସେମି ଆରୁ ପାତଲଘଟା ଆଲୁ କରି ରାନ୍ଧି ଦଉଛେଁ। ଆର୍ ବାଏଗନ୍ ତ ଆମର୍ ଘରେ କେହି ନାଇଁ ଖାନ୍। ବାଏଗନ୍ ରାନ୍ଧ୍ବୁ ଫିକ୍ବୁ ଯାହା, ଏନ୍ତା। ଆର୍ ଦେଖୁନ୍, ଆମେ କିନି ସେଦିନେ ଯାଇଥିନୁ ବୁର୍ଲା, ଫିର୍ ଘେସାରି ଘିନି ପକାଲି ମୁଇଁ ଚପଲ୍, ଆର୍ କେଡ଼େଟେ ଭୁଲ୍ ହେଇଗଲା ଯେ। ଆର୍ ବାଟେ କିନି ଗଲା ବେଲେ କିନି ଆମେ ପଲେଇ ଗଲୁନ, ତାର୍ ମାନେ ଦେବାହାଲେ ଉତରିଲୁ, ଫେର୍ କଥାବାର୍ତ୍ତା ହେଇଛୁଁ, ଫେର୍ ବସ୍‌ରେ ବସି ଗାଡ଼ି ଥି ଗଲୁ। ଆରୁ କିନି ପେଟ୍ରୋଲ୍ ଟାଙ୍କି ଥି କିନି ତାର୍ ବାପା ତେଲ୍ ପକଉଥିଲେ, ଆର୍ କିନି ପ୍ରିୟା ମତେ ଫୋନ୍ କରିଛେ, "ହଗୋ ମା।" ବେଲେ କାଁ ହେଲା ରେ ବଲଛେଁ। ଚମକି ପଡ଼ବୁ କିଏ ଗୁଟେ ଫୋନ୍ କଲେ। କାଁ ହେଲା ଯେ ରେ ବଲଛେ ବେଲେ କିନି ବଲଛେ, ତୋର୍ ଗୋଡ଼କେ ଦେଖ ତ ବଲଛେ, ସାଁପ୍ ସୁପି ଅଛେ କେଁ ରେ ନ ବଲବୁ, ଆର୍ ଦେଖୁଛେ ବେଲେ କିନି ଇବା ଚପଲ୍ ନାଇଁ ନେଇଥି। ପ୍ରିୟାର୍ ଚପଲ୍ ଗୁଟେ ଆର୍ ମୋର୍ ଚପଲ୍ ଗୁଟେ ପିନ୍ଧିକରି ମୁଇଁ ଯାଇଥିଲି ବେଲେ କିନି ହେତେ ବେଲକେ ଫିର୍ ହେନ ଫିର୍ କେତେ ଲୋକ୍ ଥିଲେ, ସଭେ ତେହେର ମତେ ଦେଖୁଛନ୍। ଫିର୍ କେନ୍ତା କରବୁ ଆର୍ ଫିର୍ ଘରକେ ଆର୍ ଘୁଷସୁ ନ, ହେତେ ଦୂର୍ ଯାଇଥିବୁ, ଇଆଡ଼େ ଯେ ଲେଟ୍ ହେଲାନ ଅଲରେଡ଼ି। ବେଲେ ଫିର୍ ହଁ, ଯେନ୍ତା ହେଇଥିବା ହେଇଥିବା ବଏଲୁ, ଆର୍ ଯିମା ବଏଲି। ତାର୍ ବାପା ବଏଲେ ମୁଇଁ ଯାଏସି ଚପଲ୍ ଆନ୍ମି ବଏଲି ଯେ, ନାଇଁ, ଏନ୍ଥେଇ ଯାଉଁ ବଏଲି। ବେଲେ ଏନ୍ଥେଇ ଯିବୁ ତୁଇ ବଏଲି, କାଏଁ ହେବା, କିଏ ଦେଖବା ଯେ ହେଲେ ବଏଲି। ଆର୍ ହେନ୍ଥେଇ ଗଲୁଁ, ସେ ଗୁଟେ ଗୁଟେ ଚପଲ୍ ପଟ୍ ବଦଲିଟା ପିନ୍ଧିଥିଲି, ଆର୍ କିନି ମତେ ଲୋକ୍ ଦେଖୁଥିଲେ ବାକି। ଗାଡ଼ି ଥି ଗଲା ତ ଦିସ୍ବା ନାଇଁ। ବେଲେ ଦେଖୁଥିଲେ, ଦେଖଲେ ହେଲେ କାଁ ହେବା, ହେନ୍ତି ପଲାଲୁ। ଫିର୍ ଘେ ବୁର୍ଲାନ, ଫିର୍ ଘେ ଚପଲ୍ ସାରେ 200 ଟଙ୍କା ଦେଇକରି, ତାର୍ ବାପା ଫିର୍ ଘେ 200 ଟଙ୍କା ଚୁନା ଲଗେଇ ହେଲେ ଦେଲେ, ଫିର୍ ଚପଲ୍ ସାରେ ଘିନ୍ଲି। କାଁ କରବୁ କହ, ଅତକା ଖର୍ଚ୍ଚା। ଆରୁ ଇଟା କିନି ତୁନ୍ ସେମି ଆଲୁ ଭଜା କରବାର୍ ତାର୍ ମନ୍ ଥିଲା ବେଲେ କିନି ହେଥିର୍ ଲାଗି ଇଟା ବେସାର୍ ବାଟିଛେଁ, ଆର୍ ଧନିଆ ପତର୍ ଟିକେ ବାଟି ଦେଇଛେଁ। ଧନିଆ ପତର୍ ଲଗାଲେ କିନି ତୁନ୍‌ଟା ସୁଆଦ୍ କରସି ଦେଖବେ। ବେଲେ କିନି ହେଥିର୍ ଲାଗି ଏନ୍ତା ଦିଶୁଛେ, ଟିକେ କଲର୍‌ଟା ଏନ୍ତା ଦିଶୁଛେ। ଆରୁ ହଲ୍ଦି ଗୁଣା ଗୁଣି ସବୁ ଦେଇ ଦେଇଛେଁ। ଆରୁ ପାଏନ୍ ପୁନି ଇହାଦେ ଦେମା, ଆରୁ ରାନ୍ଧମା। ପାଏନ୍ ଟିକେ ଜହ ଦେଲେ କିନି ସିଝବା ତାର୍ ମାନେ ଆଲୁ। ଆର୍ ସେମି ତ ଫାପେ ସିଝିଛେ ବେଲେ ଠିକ୍ ହେଇଛେ, ବାକି ନାଇଁ ହେଲେ ସେମି ଟିକେ ସିଝବାକେ ଲେଟ୍ କରସି, ଛାଲିଟା ବିଲି ଯିବାକେ, ଆରୁ ବିହନ୍‌ଟା ଇହାଦେ ଟିକେ ଟାନ୍ ହେଇଛେ ତ ସିଝବାକେ ହେଥିର୍ ଲାଗି। ଆଲୁ ସାଙ୍ଗେ ଆଲୁ ଟିକେ ଜଲ୍ଦି ସିଝବା ବୋଲିକରି ସେମିକେ ଫାପେ ହେଟା ବସେଇ ଦେଇଥିଲି। ଆର୍ ଏଟା ପାଏନ୍ ଦେଇଦେଲି ଦେଖୁନ୍, ଆରୁ କେନ୍ତା ମସ୍ତ ହେଲା। ଆହାନି ଡବନା ଆରୁ ଦାବି ଦେମା। ଆରୁ ଏଟାକେ ସୁଖା ନୁକ୍ ଝୁଲିଆ ବଲସନ୍ ଏଟା। ଆର୍ ଦେଖୁନ୍ କେନ୍ତା ମସ୍ତ ହେଇଛେ ଦେଖୁନ୍ ତରକାରୀ ବଲୁନ୍ କି ଭଜା ବି ବଲୁନ୍, ଯାହା ବି ବଏଲେ ହେବା। ବାକି ଏନ୍ତା ମସ୍ତ ହେଇଛେ। ଆରୁ ଏନ୍ତା ଇଟା ହଉଛେ ଆମର୍ ଗହଲି ଗାଁ ରନ୍ଧା ଏ। ଆର୍ ଏନ୍ତା ରନ୍ଧା କିନି ଜହ ବଢ଼ିଆଁ ଲାଗ୍ସି। ବାହାରିଆ ମସଲା ନାଇଁ, ତେଲ୍ ନାଇଁ, କିଛି ନାଇଁ। ଆରୁ ଭଲ୍ ଲାଗ୍ସି ଏନ୍ତା ରନ୍ଧା। ଆରୁ ଆହାନି ରାନ୍ଧ୍ମି ମୁଇଁ ସୁଖା ବରି ବିନ୍ ତେଲେ। କରେଇଥି ଦେଇ ଦେଇଛେଁ, ଆର୍ ବରିକେ ଘୁଡ଼ଘୁଡ଼ଉଛେଁ। କେତେ ତେଲ୍ ଦେବୁ ହେଲେ, ତେଲ୍ ହେଲେ ଏତେ ମହଙ୍ଗା ହେଲାନ ଆରୁ ବରିଥି ଫିର୍ ଭାଜ୍ବୁ ତେଲ୍, ଉଏଲ୍ ଭାଜ୍ବୁ ତେଲ୍, ପାତଲ୍ଘଟା ଭାଜ୍ବୁ ତେଲ୍, ବୁଆ ଗୋ କେତେ ତେଲ୍, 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 ତେଲ୍। ହେଥିର୍ଲାଗି କିନି ଶୁଖା କରେଇଥି। ଆର୍ ଟିକେ ଜଷ୍ଟ ଇଟା ଭୁରେଇ ଦେଲି। ବେଲେ କିନି ପ୍ରିୟା ବଏଲା, "ବୁଆ, ଇଟା କାଁ କରୁଛୁ ଗୋ ମା, ସୋ ସୋଚ୍?" ବୋଲିକରି ମତେ କହୁଥିଲା। ଆର୍ କେନ୍ତା ମସ୍ତ ହେଲା ଦେଖୁନ୍, ବରି ଭାଜିଦେନି। ଆଉ ବି ଟିକେ ତେଲ୍ ହେଇଗଲା କିନି, ନାଇଁ ହେଲେ କେତେ ତେଲ୍ ପିଇଥିତା କିଏ ଜାନିଛେ। ଆରୁ ଏହାନେ ମୁଇଁ ରାନ୍ଧ୍ମି ଲିମ୍ ଶାଗ୍। କେନ୍ତା କରି ରାନ୍ଧୁଛେଁ, କେନ୍ତା କରୁଛେଁ ଯେ ଟିକେ ଦେଖୁନ୍। ଆରୁ ଲିମ୍ ପତର୍ ହେଟା ମୁଇଁ ତୁଲି ଆନିଥିଲି। ଅଧା ଲୋକ୍ ବୋଲସନ୍ ଲିମ୍ ଶାଗ୍ ଖାଏସନ୍ କେଁ ନାନୀ ବୋଲିକରି କହେସନ୍। ଲିମ୍ ଶାଗ୍ ଖାଏସନ୍, ଯାହାକେ ମନ୍ ଲାଗ୍ସି। ପୁରା ଲିମ୍ ଫୁଲ୍ର ଟେଷ୍ଟ ଏ। ଯେ ଖାଏବା ତାର୍ ମାନେ କଅଁଲି କଅଁଲିଟା ଲାଲ୍ ଲାଲ୍ ପତର୍ ଖାଏସନ୍। ଆର୍ ବୁଢ଼ା ହେଇଗଲେ ପତର୍ ଆର୍ ଖାଇ ହେବା କେଁ? ପୁରା ଲିମ୍ ଫୁଲ୍ ବାଗିର୍ ଲାଗ୍ସି। ଏଟା କିନି ସୁର୍ଷୋ ଯୁଡ଼େ ଫୁଟେଇ ଦେଲି, ମିର୍ଚା ଗୁଟେ ଖୁଟି ଦେମି, ଏନ୍ତା କରି ତ ରାନ୍ଧସନ୍। ଆରୁ ଇନ ଦେମି ଲେସୁନ୍ କଲେଇ ଦେଇଦେମି। ଯେନ୍ତା ଅଗବିର୍ ଜହ ପିତା ନାଇଁ କରବା, ଯେନ୍ତା ଟେଷ୍ଟ ଲାଗ୍ବା ହେନ୍ତା ହିସାବେ ରାନ୍ଧ୍ଲେ ଯାଏ। ଅଗବିର୍ ଲିମ୍ ଶାଗ୍କେ ସିଝେଇ କରି ରାନ୍ଧ୍ମା ଯେ ହେଲେ ସୁଆଦ୍ କରବା କେଁ? ପିତା ନାଇଁ ଲାଗ୍ବା। ଉଇଲ୍ ଦେଇଦେମି, ଆରୁ ଏହାନି ପାତଲ୍ଘଟା ଗୁଟେ ଦେଇଦେମି। ଆରୁ ଯେ ଖାଉଛେ ଏନ୍ତା ପିତା କଷା ଦିନ୍ ବାର୍ ବାରି କରି, ତାର୍ ମାନେ ଖାଏବାର୍ କଥା। ଗୁରୁବାର୍ ଏନ୍ତା ଦିନ୍ ନାଇଁ ଖାନ୍, ମହା ସଂକ୍ରାନ୍ତି ଏନ୍ତା ଦିନ୍ ମାନେ ନାଇଁ ଖାନ୍, ସୋମବାର୍ ଦିନେ ବି ଯାହାର୍ ମନ୍ ଯେ ଯେନ୍ତା ବାର୍କେ ଦେଖୁଛେ ହେନ୍ତା ଖାଏଲେ ଭଲ୍ ଲାଗ୍ସି। ଆର୍ ଇଟା ଦିନ ଆଦୁ ମିଲବା ଲିମ୍ ଶାଗ୍, ଆରୁ ନାଇଁ ମିଲେ ତ 2-4 ଦିନ୍ ପରେ ତେର ପତର୍ ବୁଢ଼ା ନାଇଁ ହେଇ ବସ୍ବା କେଁ, ହେନି ତ ପାଆଁଲୁଛେ ନି। ବେଲେ ହେଟା ମୁଇଁ ସୁର୍ କଲି ଦେଖଲି ଆର୍ କିନି ହେଟା ଯାଇଥିଲି। ଆର୍ ଏଟା କିନି ଧୁଇ ଆନିଛେ ଦେଖୁନ୍, ବାଛିଛେଁ କୁଟକୁଟି କରି। ଆରୁ କିହେ ନାଇଁ ଖାନ୍, ବେଲେ କିନି ମୋର୍ ଭୁଏର୍ ଏକ୍ଲା ଯୁଡ଼େ ବାଗିର୍ ହେଟା କରିଛେଁ। ଇଟା ସିଝବାକେ ବେଲ୍ ନାଇଁ ଲାଗେ, ଘାଏକେ 1 ମିନିଟ୍କେ ସିଝିଯିବା। ପାତଲ୍ଘଟା ସିଝବାକେ ପଛେ ବେଲ୍ ଲାଗ୍ବା, ଆର୍ ଲିମ୍ ପତର୍ ସିଝବାକେ ବେଲ୍ ବିଲକୁଲ୍ ନାଇଁ ଲାଗେ। ଏଟା କିନି ବରି ଯେନ୍ ଭାଜିଥିନି ଯେ ଗୁଣ୍ଡ କରିଦେଲି ଆର୍ ଦେଇନେଲି। ଗୁଟା ଗୁଟା ବରି ଦେଲେ କିନି ଠିକ୍ ନାଇଁ ହୁଏ, ହେଥିଲାଗି ଚୁନା କରି କରି ଦେଇଛେଁ। ଆରୁ ଇନ କିନି ନୁନ୍ ଠିପି ଦେମା ଯେ ସିଝବା ଏଇଟା। ରାନ୍ଧି ଜାନ୍ଲି କିନି ଯେ ଲିମ୍ ଶାଗ୍ ଟିକେ ମତେ କହେବେ କି ଆର୍ କେନ୍ତା କେନ୍ତା କିଏ ଯଦି ଖାଉଛନ୍ ବେଲେ। ଆର୍ ତ ସଭେ ନାଇଁ ଖାନ୍, ଲିମ୍ ପତର୍ କେ ନାଇଁ ଖାନ୍ ଲୋକ୍, ନାଇଁ ବୁଝନ୍। ଆରୁ ପିତା ଖଟା ଥି ନୁନ୍ ଟିକେ ଦେଲେ ମନ୍ ହେସି, ହେଥିର୍ଲାଗି ନୁନ୍ ଟିକେ ହେଟା ଦେଇଛେଁ। ଆରୁ ମତେ ନାନୀ ତମେ ନୁନ୍ ଜହ, ଏକ୍ଚୁଆଲି ସତ୍ କଥା ଏ ଯେ ମୁଇଁ ନୁନ୍ ଜହ ଖାଉଛେଁ, ବାକି ନୁନ୍ ଆମର୍ ଘରେ କିନି ନୁନ୍ ଲଗାଲେ, କମ୍ ଲଗାଲେ ଜିରୋ କରୁଛୁ ବଲସନ୍, ହେଥିର୍ଲାଗି କିନି ଜହ ଟିକେ ନୁନ୍ ଲାଗିଯାଏସି। ଆରୁ ନୁନ୍ ଏକ୍ଚୁଆଲି ନାଇଁ ଖାଏବାର୍ ଲାଗି ମତେ ବି ଡକ୍ଟର୍ ମନା କରୁଛନ୍ ଯେ ତମେ ନୁନ୍ ନାଇଁ ଖାଏବ ବୋଲି। କାଁ କର୍ମି କହ, BP ବଢ଼ଲେ ତାର ଫେର୍ ସୁର୍ ପାଏବେ। ଆର୍ ଭିଡିଓକେ ଜହ ଲମ୍ବା ନାଇଁ କରୁଁ, ଇନ ରଖମା। ଦେଖୁନ୍, ଫୁଲ୍ ୱାଚ୍ କରୁନ୍। ବାଏ।